ଜୁହାର ମୋର ଦର୍ଶକ ବନ୍ଧୁ, ସୂର୍ୟା ଅଫିସିଆଲ ବ୍ଲଗ ଭିଡିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି ଆମର ମାଣ୍ଡୁସିଲ ପଞ୍ଚାୟତରେ ଚାଉଲ ଦଉଥିସି ବେଲେ ରେସନ କାର୍ଡ ଧରିକରି ମୁଇଁ ମୋର ସାଇକେଲରେ ବାହାରି ଯାଏସି ମାଣ୍ଡୁସିଲ ପଞ୍ଚାୟତକେ ଚାଉଲ ନେଇ। ପଞ୍ଚାୟତକେ ଆସିକରି ଦେଖସି ଯେ ତ ଚାଉଲ ନେବାର ଲାଗି ପୁରା ଲୋକ ମାନଙ୍କର ଭିଡ ହେଇଯାଇଥିସି ନ। ବେଲେ ମୋର ରାସନ କାର୍ଡକେ ନମ୍ବରରେ ଲଗେଇ ଦେସି। ମୋର ନମ୍ବର ଟିକେ ଲେଟରେ ଥିସି ବେଲେ ପଞ୍ଚାୟତର ହଲକେ ଆସିକରି ପଙ୍ଖା ତଲେ ବସିକରି ଜୁଗିଥିସି ମୋର ନମ୍ବର କେତେବେଲେ ଆସବା ବୋଲି। ତାପରେ ପଞ୍ଚାୟତରୁ ଚାଉଲକେ ଆନି ଉନା କରି ଘରୁ ତାରେ ବାହାରି ଯାଏସି ପଡିଆ ଆଡକେ ଟିକେ ବୁଲି ଯିବାର ଲାଗି। ପଡିଆକେ ଆସିକରି ଦେଖସି ଯେ ତ ପିଲାମାନେ ପୁରା ଫୁଟବଲ ଖେଲୁଥିସନ୍। ଆଉ ଆଜିର ଭିଉଟା କେନ୍ତା ଆସୁଛେ ଯେ ଦେଖି ପକ, ବେଲ୍ ବୁଡୁଥିସି ଆଉ ତାର ସାଙ୍ଗେ ସାଙ୍ଗେ ହାଲକା ହାଲକା ଗୋଲ୍ଡେନ କଲରର ସୂର୍ଯ୍ୟ କିରଣ ଆଉ ପିଲାମାନଙ୍କର ଫୁଟବଲ ଖେଲବାରଟା। ଏନ୍ତା ଭିଉକେ ଦେଖିକରି ତ ପୁରା ଦିଲ ଖୁଶ ହେଇଯିବା। ତାରପରେ ମୋର ନଜର ପଡି ଯାଏସି ଆମର ପିଲାମାନେ ଜଗାଲା ଗଛ ମାନଙ୍କର ଉପରେ। ଆଉ ବହୁତ ଭଲ ଭାବେ ବର୍ଷା ପାଣି ଲାଗି ଇ ଗଛ ମାନେ ବଢୁଥିସନ୍। ଆଉ ଆମର ପଡିଆରେ ତ ବହୁତ ସାରା ଗଛ ମାନେ ବି ଜଗା ହେଇଥିଲା, ହେଲେ କିଛିଟା ଗଛ ହି ବାଞ୍ଚିଛେ। ପଡିଆରୁ ସିଧା ପଲେଇ ଆସି ଫ୍ରେଶ ହେବାର ଲାଗି ଆମର ଗାଁର ନଦୀ ନିକେ। ଆମର ଗାଁର ନଦୀ ପାଶେ ଅଛେ ଇ ଶିବ ମନ୍ଦିର, ଯେନ୍ଟା କି ଲଗଭଗ ସବୁ କାମ ତ ସରିଗଲାନ, ଖାଲି ପ୍ରତିଷ୍ଠା ହେବାର ବାକି ଅଛେ। ଆଉ ଇ ନଦୀ ରାସ୍ତାଟା ଯେତେବେଲେ ଗେଟ ଡ୍ୟାମ ଓପନ ହେଇଥିଲା, ହେତେବେଲେ ଇ ରାସ୍ତାଟା ଧୁଇ ହେଇଯାଇଛେ ଆଉ ପୁରା ଉବଡ ଖାବଡ ହେଇକରି ଢୁଲା ନଲିଆ ହେଇଯାଇଛେ। ବେଲେ ଇ ଗାର୍ଡୱେଲ ଉପରେ ଆନା ଜାନା ହେବାର ଲାଗି ପଡୁଛେ। ତ ଏନ୍ତା କିଛି ଥିଲା ମୋର ଡେଲି ଲାଇଫଷ୍ଟାଇଲ ବ୍ଲଗ ଭିଡିଓରେ। ଭିଡିଓ ଯଦି ଭଲ ଲାଗି ତାହେଲେ ଭିଡିଓକେ ଲାଇକ୍ ଆଉ ସେୟାର ଟିକେ କରିଦେବ।